Hello friends, welcome to my Cook to Share channel. ଆପଣମାନଙ୍କୁ ମୋର୍ କୁକ୍ ଟୁ ସେୟାର ଚ୍ୟାନେଲ୍ରେ ବହୁତ ବହୁତ ସ୍ୱାଗତ। ଆଜି ଆମେ ଗୁଟେ ବନାମା ଡେଲିସିୟସ୍ କେକ୍, ଯେନ୍ଟାକି ବନିଛେ କୁକର୍ରେ। ଆପଣ ସମସ୍ତେ ବିନା ଓଭନ୍ରେ ବନେଇ ପାରବେ। ତ ଚାଲନ୍ତୁ ଶୁରୁ କରବା ଆମର୍ ରେସିପି ଓରିଓ କେକ୍। ତ ଫାର୍ଷ୍ଟ ମୁଇଁ ଗୁଟେ ନେଇଯାଇଛେଁ ଛୋଟ୍ ଗ୍ରାଇଣ୍ଡରର ଜାର୍, ତାର୍ ଭିତରେ ଦଉଛେଁ ମୁଇଁ ଦୁଇଟା 10 ଟଙ୍କିଆର ଓରିଓ ବିସ୍କିଟ୍। ଫାର୍ଷ୍ଟ ଓରିଓ ବିସ୍କିଟ୍କେ ବହୁତ ପ୍ୟାର୍ ସେ ଆମେ ଖଣ୍ଡ ଖଣ୍ଡ କରିକିନା ଭିତରେ ଡାଲି ଦେମା ଆମେ। ମୁଇଁ ଦୁଇ ପ୍ୟାକେଟ୍ ଓରିଓ ବିସ୍କିଟ୍ ନେଇଛେଁ। ତ ଭଲସେ ସେଟାକେ ଇଜିଲି ସେଟା କ୍ରସ୍ ହେଇଯିସି, ଗ୍ରାଇଣ୍ଡିଙ୍ଗ ହେଇଯିସି, କିଛି ମେହନତ ବେଶୀ କରବାକେ ନି ପଡ଼େ, ବହୁତ ଇଜିଲି ଗ୍ରାଇଣ୍ଡିଙ୍ଗ ହେଇଯିସି। ତ ମୋର୍ ସବୁ ଇନେ ବିସ୍କିଟ୍ ମାନେ ମୁଇଁ ଏଡ୍ କରିଦେଲିନ। ଆଉ ବିସ୍କିଟ୍ରେ ଯେହେତୁ ଚିନି ଥିସି ଫ୍ରେଣ୍ଡ, ସେଥିଲାଗି ଆମେ ଦେମା ଟିକେ କମ୍ ଚିନି ଦେମା, ବେଶୀ ନି ଦେବା, 3-4 ଚାମଚ ଚିନି ଦେବେ, ନାହେଲେ ସେଟା ବହୁତ ମିଠା ଲାଗିଯିବା। ଆଉ ବିସ୍କିଟ୍ରେ ବି ବହୁତ ସାରା ବେକିଂର ଫ୍ଲେଭର୍ ମାନେ ଥିସି, ତ ଏତେ ସବୁ ଆମକେ ଫିର୍ ବି ଆମେ ଟିକେ ଟିକେ ଏଡ୍ କର୍ମା। ଆପଣ ବେକିଂ ପାଉଡ଼ର, ବେକିଂ ସୋଢ଼ା ନି ଦେଲେ ବି ଚଲବା, ବାକି ମୁଇଁ ସବୁ ଏଡ୍ କରୁଛେଁ ଏନେ। ତ ଚାଲନ୍ତୁ, ଷ୍ଟେପ୍ ବାଇ ଷ୍ଟେପ୍ ମୁଇଁ ଆପଣକେ ବତଉଛେଁ କାଣା କାଣା ଏଡ୍ କରବାର ଅଛେ, କାଣା କାଣା ସ୍କିପ୍ କରବାର ଅଛେ। ତ ମୋର୍ ତ ହେଇଗଲା, ପାଉଡ଼ର ରେଡ଼ି ହେଇଗଲାନ। ତାପରେ ଗୁଟେ ମୁଇଁ ନେଇଛେଁ, ବଡ଼ ବାଉଲଟେ ନେଇଛେଁ, ସେଥିରେ ମୁଇଁ ଏଡ୍ କରିଛେଁ ବଟର୍। ବଟର୍ ଫ୍ରେଣ୍ଡସ୍, ମୁଇଁ ନେଇଛେଁ ଇଟା ଦୁଇଟା ପ୍ୟାକେଟ୍ ନେଇଛେଁ ବଟର୍, ସେଟା ହଉଛେ ଅମୁଲର ବଟର୍ ନେଇଛେଁ ମୁଇଁ। ଅମୁଲର ବଟର୍, ସରି, ବେଟର୍ ନି, ବଟର୍। ଅମୁଲର ବଟର୍ ବହୁତ ଭଲ୍ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ତ ଆଜି ମୁଇଁ ନେଇଛେଁ ଅମୁଲର ବଟର୍। ତ ଫାର୍ଷ୍ଟ ମୁଇଁ ଏନେ ଦୁଇ ପ୍ୟାକେଟ୍ ନେଲି, ତାପରେ ଆମେ ଭଲସେ ଏଛେନ୍ ଆମେ ସେଟାକେ ମିକ୍ସ କରିନେମା ଟିକେ। ଆଉ ଫ୍ରେଣ୍ଡସ୍, ବଟର୍ ନେବେ, ନର୍ମାଲ୍ ରୁମ୍ ଟେମ୍ପରେଚର୍ ବାଲା ବଟର୍ ନେବେ, ବେଶୀ ହାର୍ଡ଼ ବାଲା ବଟର୍ ନି ନେବେ ଫ୍ରେଣ୍ଡସ୍, ଯେନ୍ଟା ଟିକେ ସଫ୍ଟ ହେଇଯାଇଥିବା ସେନ୍ତା ବାଲା ବଟର୍ ନେବେ। ତ ମୋର୍ ବଟର୍ ଭଲସେ ଇଟା ହେଇଗଲାନ ମିକ୍ସ। ତାପରେ ଆମେ ଇନେ ଏଡ୍ କର୍ମା 1 ଚାମଚ ବେକିଂ ସୋଢ଼ା ବି 1 ଚାମଚ ବେକିଂ ପାଉଡ଼ର। ଆପଣ ଇଟାକେ ସ୍କିପ୍ ବି କରିପାରବେ, ସ୍କିପ୍ ଆପଣ ନି ଦେଲେ ବି ଆପଣଙ୍କର କେକ୍ ବହୁତ ସ୍ପଞ୍ଜି ବନବା। ଯଦି ଆପଣଙ୍କର ପାଖେ ଯଦି ନିନ, ତ ଆପଣ ଚିନ୍ତା କିଛି ନି କରବେ, ଆପଣ ସେଟାକେ ସ୍କିପ୍ କରିପାରବେ, ନି ଦେଲେ ବି ଚଲବା। ବାକି ମୋର୍ନେ ଥିଲା ବେଲେ ମୁଇଁ ଦେଇଦେଲି ଫ୍ରେଣ୍ଡସ୍, ଆଉ ତାକେ ଭଲସେ ମୁଇଁ ଏଛେନ୍ ମିକ୍ସ କରିଦଉଛେଁ। ତାପରେ ଫ୍ରେଣ୍ଡସ୍, ମୁଇଁ ଇନେ ଦଉଛେଁ ଗୁଟେ ନୂଆ ଇନଗ୍ରିଡ଼ିଏଣ୍ଟ, ସେଟା ହଉଛେ ଆମର୍ ହଉଛେ ଦହି। ଦହି ମୁଇଁ ଦେଇଛେଁ ଇନେ ଆମର୍ 2 ଚାମଚ ଦେଇଛେଁ ଦହି। ଦହିକେ ତାର୍ ସାଙ୍ଗେ ଭଲ୍ ଭାବେ ଆମେ ମିକ୍ସ କରିଦେମା, କାଏଁଯେ କି ଦହିଟା କାଣା କରସି ନା, ଯେନ୍ ଆମେ ବେକିଂ ସୋଢ଼ା, ବେକିଂ ପାଉଡ଼ର ଦେଇଛୁଁ, ସେଟାକେ ସେ ଆକ୍ଟିଭେଟ୍ କରିଦେସି। ଯଦି ଆପଣଙ୍କର ପାଖେ ଦହି ନିନ ବେଲେ ଆପଣ ଭିନେଗାର ବି ଦେଇପାରବେ, ଯେନ୍ଟା ଦେଲେ ବି ଚଲବା। ଆଉ ମୁଇଁ ଦଉଛେଁ ଏବେ ଏଠି କ୍ଷୀର। ଆପଣଙ୍କ ପାଖେ ଯଦି କ୍ଷୀର ନିନ ବେଲେ ହାଲକା ଗରମ ପାଣି କରିକି ଅମୁଲ ଦେଇକି ତାକେ ବି ଆପଣ ବନେଇ ପାରବେ। ଆଉ ଯଦି କ୍ଷୀର ଅଛେ ବେଲେ କ୍ଷୀର ବି ଏଡ୍ କରିପାରବେ। ମୁଇଁ ଏନେ କ୍ଷୀର ନଉଛେଁ, ହାଲକା ହାଲକା କରିକିନା ମୁଇଁ କ୍ଷୀର ଏଡ୍ କରିଦେଲିନ ସବୁ। ଆଉ ତାକେ ଏବେ ଆମେ ଭଲସେ ଆମେ ମିକ୍ସ କର୍ମା। ତାପରେ ଆମେ ଦେଇଦେମା ଯେନ୍ ଆମର୍ ଓରିଓ ବିସ୍କିଟ୍ର ଯେନ୍ ଆମର୍ ପାଉଡ଼ର ଆମେ ବନେଇଥିଲା, ଓରିଓ ବିସ୍କିଟ୍ ଆଉ ଚିନି, ସେଟାକେ ଦେଇଦେମା ଆଉ ହାଲକା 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 ଆମେ ତାକେ ମିକ୍ସ କର୍ମା। ତ ଫ୍ରେଣ୍ଡସ୍, ମୋର୍ ଇନେ ଭଲସେ ମିକ୍ସ ହେଇଯାଇଛେ। ତାପରେ ଆମେ ଏଡ୍ କର୍ମା ଇନେ ମଇଦା। ମଇଦା ନେଇଛେ ମୁଇଁ ଇନେ 3 ଚାମଚ। ତ 3 ଚାମଚ ମଇଦାକେ ଆମେ ଭଲସେ ଧୀରେ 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 ମିକ୍ସ କର୍ମା ଇଟାକେ ବି। ଆପଣ ଇନେ ଆପଣ ସୁଜି ବି ନେଇପାରବେ, ସୁଜି 2 ଚାମଚ ବି ନେଇପାରବେ। ଯଦି ଆପଣକେ ମନ୍ ଲାଗୁଛେ ସୁଜି ନେବାର୍କେ ତ ସୁଜି ବି ଦେଇପାରବେ, ବାକି ମୁଇଁ ନି ଦେଇ ସୁଜି ଏଥିରେ, ମୁଇଁ ମଇଦା ହିଁ ଖାଲି ଏଡ୍ କରିଛେଁ। ଆଉ ତାପରେ ଦେଇଦେମା, ହାୟ ହାୟ, ଟୁଟି ଫ୍ରୁଟି। ଟୁଟି ଫ୍ରୁଟି ଫ୍ରେଣ୍ଡସ୍, କାହାକେ କାହାକେ ଭଲ୍ ଲାଗ୍ସି, କାହାର କାହାର ଫେଭରେଟ୍ ଏ, କମେଣ୍ଟରେ ଜରୁର ବତାବେ। ତ ମୁଇଁ ଇନେ ଦେଇଛେଁ ଟୁଟି ଫ୍ରୁଟି ଗୋଟେ ପ୍ୟାକେଟ୍ ଦେଇ ଦେଇଛେଁ, ଆଉ ଟିକେ ବଞ୍ଚେଇକିନା ରଖିଛେଁ ମୁଇଁ, ସେଟାକେ ଦେବି, ଉପରେ ଦେବି କେକ୍ର, ଯେତେବେଲେ ମୁଇଁ କେକ୍ ଦେବି ବାଉଲରେ। ତାପରେ ନେଇଯାଇଛେଁ ମୁଇଁ କୁକର୍, କୁକର୍ରେ ଦେଇ ଦେଇଛେଁ ମୁଇଁ ନମକ୍। ଆଉ ଫ୍ରେଣ୍ଡସ୍, ଆଉ ଗୁଟେ ଜିନିଷ୍, ଆପଣ ଯଦି ନଉଛନ୍ ତ ଆପଣଙ୍କର ପୁରୁଣା କୁକର୍ ହିଁ ନେବେ। ଘରର୍ ଚମଚମାବାର୍ ବାଲା କଲରଫୁଲ୍ କୁକର୍ କେବେ ବି ନି ନେବେ, କାଏଁଯେ କି କୁକର୍ ଟିକେ ସେଥିରେ ଦାଗ୍ ଆସିଯିସି। ତ ସେଥିଲାଗି ମୁଇଁ ନେଇଛେଁ ଘରର୍ ପୁରା ପୁରୁଣା ବାଲା କୁକର୍ ନେଇଛେଁ। ସେଥିରେ ଦେଇ ଦେଇଛେଁ ଗୁଟେ ଜାଲି, ତନ୍ଦୁରୀ ଜାଲି, ଯେନ୍ଟା କି ଆପଣ କିଛି ବି ଦେଇପାରବେ ସେ ଭିତରେ, ଲୁହାର ଆଇଟମ୍ ୟା ଫିର୍ ଆପଣ ଯେନ୍ତା କି ମାଟିର ବି କିଛି ସାମାନ ଏନ୍ତା ଦେଇପାରବେ। ଜଷ୍ଟ ଖାଲି ଆମର୍ ଗିନାଟା ଟଚ୍ ନି ହେବାର୍ କଥା ସେ ଲୁଣରେ। ଆଉ ମୁଇଁ ତାପରେ ଗୁଟେ ଗିନା ନେଇଛେଁ, ଗିନାରେ ମୁଇଁ କରିଦେଇଛେଁ ଅଏଲ୍‌ର ଗ୍ରୀସ୍ କରିଦେଇଛେଁ, ଚାରିଆଡ଼େ ଅଏଲ୍ ଲଗେଇ ଦେଇଛେଁ, ରିଫାଇନ୍ ଅଏଲ୍। ତାପରେ ଦେଇ ଦେଇଛେଁ ମଝିରେ ତାର୍ ତଲେ ବଟର୍ ପେପର୍ ଦେଇ ଦେଇଛେଁ ମୁଇଁ ସେଟା। ଆପଣଙ୍କର ଯଦି ନର୍ମାଲ୍ ପେପର୍ ଅଛେ ବେଲେ ନର୍ମାଲ୍ ପେପର୍ ବି ଦେଇଦେବେ, ଯଦି ଅଏଲ୍ ପେପର୍ ନିନ ବେଲେ ଚଲବା। ତାପରେ ମୁଇଁ କେତେ ସୁନ୍ଦର ଦେଇଦେଲି, ଉପରେ ଟିକେ ଟୁଟି ଫୁଟି ସବୁ ସଜେଇଦେଲି। ତାପରେ ମୁଇଁ କୁକର୍‌କେ ବନ୍ଦ କରିଦେଲି। ଏଛେନ୍ ଆଉ କୁକର୍ ଉପରେ ଦେଖ, ସିଟିଟା ଅଲଗେଇ ଦେବେ ଫ୍ରେଣ୍ଡ, ନାହେଲେ କୁକର୍ ଢୋ କରିକି ଫୁଟିଯିବା। ତ ମୋର୍ ଇଦେ କେକ୍‌ଟେ ମୁଇଁ ଚେକ୍ କରୁଛେଁ। ଇଟା ମୁଇଁ ବସେଇଥିଲି 20 ମିନିଟ୍ କେତେ କେକ୍ ବସେଇଥିଲି ଓଭନ୍‌ରେ। ତ ବହୁତ ଜଲ୍ଦି ରେଡ଼ି ହେଇଯାଇସି ଫ୍ରେଣ୍ଡସ୍, କୁକର୍‌ରେ ଟିକେ ଟାଇମ୍ ଲାଗ୍ସି, ତ ମଝିରେ ମଝିରେ ମୁଇଁ ଚେକ୍ କରୁଥିଲି। ତ ଆପଣ ଗୁଟେ ଚାକୁ ୟା କିଛି ବି ପିନ୍ ଆପଣ ଢୁକେଇକି ଦେଖିବେ, ଯଦି ଆପଣଙ୍କ ଚାକୁରେ ଯଦି ନି ଲାଗି ତ ଜାନବେ କେକ୍‌ଟା ପୁରା ରେଡ଼ି ହେଇଯାଇଛେ। ଆଉ ମୋର୍ କେକ୍ ପୁରା ରେଡ଼ି ହେଇଯାଇଛେ। ଦେଖୁନ୍, କେତେ ସୁନ୍ଦର କେକ୍ ବନିଛେ ନା। ଉଲ୍ଟେଇକିନା ଦେଖୁନ୍। ଦେଖ, ମୋର୍ ବାଉଲ୍ ବି ଆପର୍ ପୁର୍ନାଟା ନେବେ, କାଏଁଯେ କି ବାଉଲ୍ ବି ଖରାପ ହେସି। ତ ଏବେ ଆମେ ପେପର୍ ଅଲଗାମା ଧୀରେ ଧୀରେ। ୱାଓ, କେତେ ସୁନ୍ଦର କେକ୍ ହେଇଛେ, ପୁରା ସ୍ପଞ୍ଜି, କେତେ ବଢ଼ିଆ। ହାୟ ହାୟ, ଦେଖୁନ୍ କେତେ ସୁନ୍ଦର କେକ୍ ହେଇଛେ ଫ୍ରେଣ୍ଡସ୍। ଆଚ୍ଛା ଛାଡ଼, ତାର୍ ଉପରେ ଦେମା ଆମେ ଚକୋଲେଟ୍। ଚକୋଲେଟ୍ ଦେମା ଭରି ଭରିକି। ମୁଇଁ ଏନେ ଦେଇଛେଁ ହର୍ସିର ଚକୋଲେଟ୍ ଦେଇଛେଁ, ଚକୋଲେଟ୍ ସିରପ୍। ବାପରେ ବାପ, ଏତେ ଟେଷ୍ଟି, ଏତେ ସୁନ୍ଦର ଦେଖାଯାଉଛେ, ମତେ ତ ଖାଇବାର୍ ଲାଗି ମନ୍ ଲାଗିଯାଉଛେ ଫ୍ରେଣ୍ଡସ୍। ବହୁତ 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 ସୁନ୍ଦର ଦେଖାଯାଉଛେ। ତାପରେ ଆମେ ଏଇଟାକେ ଏଛେନ୍ ଟିକେ ଚକୁ ଛୁରୀ ଚଲାଇକିନା ଦେଖୁଁ କେନ୍ତା ହେଇଛେ ଆମର୍ କେକ୍, କେତେ ସଫ୍ଟ ହେଇଛେ ତାର୍ ଭିତରଟା। ତ ବହୁତ ହାଲକାରେ କଟିଗଲା ପୁରା, ବହୁତ ଇଜିଲି, ବହୁତ ସଫ୍ଟ ହେଇଛେ। ଆପଣକେ ମୁଇଁ ଦେଖଉଛେଁ, 1 ମିନିଟ୍। ୱାଓ, କେତେ ସଫ୍ଟ ହେଇଛେ ଫ୍ରେଣ୍ଡସ୍। ଆପଣ ଜରୁର ଗୋଟେ ଥର ଏଇ ରେସିପି ବନେଇକି ଦେଖିବେ। ଆଉ ଯଦି ମୋ ରେସିପି ଆପଣକେ ଭଲ୍ ଲାଗଲା, please like, share, comment, subscribe ତ ପକ୍କା କରିଦେବେ ଫ୍ରେଣ୍ଡସ୍। ବାଏ।